ଜୟ ମା ସମଲେଶ୍ୱରୀ। ସ୍ୱାଗତ କରୁଛେଁ ଆମର କେସି କେପିକେ ଆର୍ ଗାୟତ୍ରୀ। ତ ଆଜିର କେସି କେପିକେ ସ୍ୱାଗତ କରବାର କାରଣଟା ଇଟା ଯେ ଆମର ଓଡ଼ିଶା ସରକାର ଓଡ଼ିଶା ପ୍ରତି କେତେ ଉନ୍ନତିକରଣ କାମ କରୁଛେ, ସେଟା ଆମେ ଏଛେନକା ଜାନମା। ଆର୍ କେନ୍ତା କରି ଜାନମା, ଶିକ୍ଷା ଉପରେ କେତେ ଦ୍ରୁତ ଗତି କରୁଛେ, ପହେଲା ଆମେ ଶିକ୍ଷାକେ ଏକା ଦେଖମା। ତ ଗୁଟେ ରାଜ୍ୟର ବା ଗୁଟେ ଦେଶରଟା ଯେତେବେଲେ ଗୁଟେ ଅଲଗା ଦେଶର ଲୋକ ଆକ୍ରମଣ କରସି, ସେ ପହେଲା ତାର ମୁଡ଼େ ଗୁଟେ ଦିମାଗ ଢୁକାସି ଯେ ଇ ଲୋକର ପ୍ରାଥମିକ ଶିକ୍ଷା ଆର୍ ଇ ଲୋକର ଚାଲିଚଲନକେ ବଦଲେଇ ଦେଲେ ଏକା ଇ ଲୋକ ଆମର ଗୁଲାମ ବନିଯିବେ ବା ଆମେ ଇ ଲୋକେ ଶାସନ କରିପାରମା ବୋଲି। ଠିକ୍ ସେ ଭଲିଆ ନବୀନ ସରକାର ଓଡ଼ିଶାକେ ହେନ୍ତା କରିଦେଇଛନ୍, ଶିକ୍ଷା ସ୍ତରନ ଏତେ ତଲକେ ଖସରେଇ ଦେଇଛନ୍ ଯେ ଓଡ଼ିଶା ଏଛେନ୍ ଚାହେଲେ ଯେତେ କଷ୍ଟ କଲେ ବି ଆର୍ ଉପରକେ ନେଇ ଯାଇ ପାରବାର୍ ନ। କେନ୍ତା କରି ବୋଇଲେ CHC ବିଧାନସଭାରେ ଗୁଟେ ରିପୋର୍ଟ ଆସଲା ଯେ CHC ଇ ଭଲିଆ ରିପୋର୍ଟ ଦେଲା। CHC ର ରିପୋର୍ଟ ଅନୁଯାୟୀ ଛଅଟା ଜିଲ୍ଲାନ 333ଟା ସ୍କୁଲକେ ନେଇକିନା ଗୁଟେ ସର୍ଭେ କରାଯାଇଥିଲା। ଆର୍ ସେ ସର୍ଭେନୁ ଜଣା ପଡ଼ଲା ଯେ ଦ୍ୱିତୀୟ ଶ୍ରେଣୀନ ପାଠ ପଢୁଥିବାର 16% ପିଲା ଅକ୍ଷରକେ ଚିହ୍ନି ନେଇ ପାରବାର୍, 80% ପିଲା ଶବ୍ଦ ହିଁ ବନେଇ ନେଇ ପାରବାର୍। 4983 ଜଣ ଷଷ୍ଠରେ ପଢୁଥିବାର ପିଲାମାନକେ ନେଇକିନା ଗୁଟେ ସର୍ଭେ କରାଗଲା। ଆର୍ ସେ ସର୍ଭେନୁ ଜଣା ପଡ଼ଲା ଯେ 58% ପିଲାମାନେ ମିଶାଣ ଆର୍ ଗୁଣନ ଆର୍ ଯୋଗ ଆର୍ ଫେଣାଣ ଭଲିଆ ଜିନିଷ୍ ମାନକେ କରି ନେଇ ପାରବାର୍। ଗଣିତନ 27ନୁ 41 ଭିତରେ ମାର୍କ ରଖୁଛନ୍ ଇମାନେ, ଆରୁ ସାମାଜିକ ବିଜ୍ଞାନନ 27ନୁ 39% ତକ୍ ମାର୍କ ରଖି ପାରଛନ୍ ଇ ଗୁଣନ ହରଣ ନେଇ କରି ପାରୁଥିବାର ପିଲାମାନେ। ତ କେନ୍ ଭଲିଆ ଭାବରେ ଆର୍ କାଁ ଯେ ଏନ୍ତା ହଉଛେ ଇ ପିଲାମାନଙ୍କର ନ? ଅଛି। ଆମେ ସାଇକେଲ ଷ୍ଟାଣ୍ଡରେ ପାଠ ପଢୁଛୁ। ଖାଲ ଅଛି, କବାଟ ଝରକା ନାଗିନି। ଆଉ କଣ ଅସୁବିଧା? ପାଣିର ଅସୁବିଧା ହଉଛି, ପରିସ୍ରାଗାର ନାହିଁ। ପ୍ରଥମରୁ ପଞ୍ଚମ ଭିତରେ ଦି ଜଣ ଶିକ୍ଷକ ଅଛନ୍ତି, କିନ୍ତୁ ଷଷ୍ଠ କ୍ଲାସରୁ ଅଷ୍ଟମ କ୍ଲାସ ମଧ୍ୟରେ କୌଣସି ଶିକ୍ଷକ ନାହାନ୍ତି। ତେଣୁ ପିଲାମାନଙ୍କର ରାଜ୍ୟରେ 43,036ଟା ପ୍ରାଥମିକ ଓ ଉଚ୍ଚ ପ୍ରାଥମିକ ବିଦ୍ୟାଳୟର 37,530ଟା ବୋଇଲେ 87% ସ୍କୁଲରେ ପ୍ରତ୍ୟେକ ଶ୍ରେଣୀ ଲାଗି ଗୁଟେ ଗୁଟେ ମାଷ୍ଟର ନିନ। ରାଜ୍ୟର ସରକାରୀ ଉଚ୍ଚ ପ୍ରାଥମିକ ବିଦ୍ୟାଳୟ ବା ପ୍ରାଥମିକ ବିଦ୍ୟାଳୟ ମାନକେ 29,067ଟା ସାଲେରୀ ପାଇବାର ମାଷ୍ଟର ଅଛନ୍, ଆରୁ 6540ଟା ପଦବୀ ଏ ପର୍ଯ୍ୟନ୍ତ ଖାଲି ଅଛେ ତାଲି। ବୋଇଲେ କେନ୍ ଆଡ଼ୁ ପିଲାମାନେ ଶିକ୍ଷା ପାଇବେ? ଆର୍ ରାଜ୍ୟନ ଯଦି ଦାନ ଫାନ ଦେଇକିନା ଚଲଲା ସ୍କୁଲ ମାନକେ, ସେ ଭିତରେ 5667ଟା ସାଲେରୀ ପାଇବାର ମାଷ୍ଟର ଅଛନ୍, ଆରୁ ଏ ଭିତରୁ 2064ଟା ପଦବୀ ମାନେ ଖାଲି ଅଛି। ଆଜ୍ ତକ୍ କେ ରାଜ୍ୟର 19ଟା ବ୍ଲକ ନେ ବିଜ୍ଞାନ ବା ଉଚ୍ଚ ପ୍ରାଥମିକ ବିଦ୍ୟାଳୟ ନେଇ ବନାବାର ଓଡ଼ିଶା ସରକାର। 24 ବର୍ଷ ଶାସନ କରିଥିବା ସରକାର 8224ଟା ପଞ୍ଚାୟତ ଭିତରୁ 426 ପଞ୍ଚାୟତରେ ହାଇସ୍କୁଲ ନେଇ ଖୋଲି ପାରବା। ହିସାବେ ନେଇ ନେଇ ନ ଚାଲୁଛେ ଆମର ଓଡ଼ିଶାର ଶିକ୍ଷା ବା ଏଜୁକେସନ ସିଷ୍ଟମ। ୟା ହିସାବେ ନେଇ ନେଇ ନ ଓଡ଼ିଶା ସରକାର ଚାଲୁଛେ। ଆର୍ ପାଣ୍ଡେ ଆର୍ ନବୀନ ବାବୁ ଆମେ ଉଖଡ଼ୁଛୁ, ଉଖଡ଼ୁଛୁ, କରୁଛୁ, କରୁଛୁ, ମତଲବ କିଛି ନିହା କରବାର୍। ପାଣ୍ଡେ ବାବୁ, ତମେ ଆସିକିନା 5T ନାର ସ୍କୁଲକେ କଲର ଲଗେଇକିନା ଆର୍ ବେଞ୍ଚ ଟେବୁଲ ପକେଇଦେଲେ ଲୋକ୍ ପାଠ୍ ନେଇ ଜାନତ୍। ସ୍ମାର୍ଟ ବୋର୍ଡ ଲଗେଇ ଦେଇକିନା ପିଲାକେ ସ୍ମାର୍ଟ ହୁଅ ବୋଇଲେ ନେଇ ହୁଅତ। ପଞ୍ଚାୟତ ମାନକେ ସ୍କୁଲ ନେଇ ଖୋଲି ପାରବା। ଆର୍ ଯେନ୍ ଯେନ୍ ପଞ୍ଚାୟତ ମାନକେ ସ୍କୁଲ ଅଛେ, ସେ ଠାନ୍ ମାନକେ ତମେ ମାଷ୍ଟର ନିହା ଦେଇ ପାରବା। ତ କେନ୍ ହିସାବେ ତମେ ପାଠ୍ ପଢ଼ଉଛ? ରୋ, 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 ଆର୍ ଗୁଟେ କଥା, ଓଡ଼ିଶାର ଯେନ୍ ଶିକ୍ଷା ମନ୍ତ୍ରୀ ଅଛେ, ସେ ଟିକେ ଝୁମୁରୁଟା ଗଞ୍ଜେଇ ଗୁଞ୍ଜା ମାରି ଦେସି ଭଲିଆ ଲାଗୁଛେ। ତମେ ଗୁଟେ କଥା ପଚର ହୋ, ତମେ ପ୍ରଥମ ଶ୍ରେଣୀର ଯେନ୍ ହସ ଖେଲ ବହିକେ ଟିକେ ଦେଖି ଦେଖବ। ପହେଲା ଅଛେ ଦେଖ ଓ କୁହ ନ, ସେନ ଫଟୋ ଫୁଟା ଦେଇଛେ, ସେ ପିଲାମାନେ ଦେଖିକରି କହେବେ। ହେଲେ ଯେନ୍ତା ହିଁ ଆମେ 2 ନମ୍ବର ପାଠକେ ଉଡ଼ଗାମା, ଟୁନା ଟୁନି ଭାଇ ଭଉଣୀ ଖେଲି, ଚକଲି ଚୁନା ବାଟିଲେ, ଜାଣା ବି ବଲ। ତ ଇ ପିଲାମାନେ ଫଟୋ ଦେଖିକିନା ଦେଖବେ ଆର୍ କହେବେ ବେଲେ ଇ ଲୋକ୍ ଅ ଆ ନି ପଢ଼ିକରି ଡାଇରେକ୍ଟ କେନ୍ତା କରି ଟୁନା ଟୁନି ପାଠ ପଢ଼ୁଛନ୍? ହୟ ହୋ ଶିକ୍ଷା ମନ୍ତ୍ରୀ, ତମର ମୁଣ୍ଡେ ଟିକେ ବୁଦ୍ଧି ଅଛେ କି ଖସି ମରିଛ? ତ ଇ ଭଲିଆ ହିସାବେ ଯେନ୍ ରାଜ୍ୟର ମୁଖ୍ୟମନ୍ତ୍ରୀ ହିଁ ନିଜେ ନିଜର ଭାଷା ନି ଜାନବାର୍ ବେଲେ ଶିକ୍ଷା ମନ୍ତ୍ରୀ ଆର୍ କେନ୍ତାଟା ରଖିଥିବା? ସେ ଅ ଆରୁ କ୍ଷ ପର୍ଯ୍ୟନ୍ତ ନି ଜାନି ପାରଛେ ବୋଲେ ପିଲାମାନକେ ଜାନବେ ନି ଜାନଲେ ତାର୍ ବୁଆର କାଁ ଗଲା? ନବୀନ ବାବୁ, ତମେ ଭଲସେ ଟିକେ ପଢ଼ି ଦେଖ। ତ ଆଜିର୍ କେସି କେପିକେ ଆମେ ରଖୁଛୁ। ନମସ୍କାର, ଜୟ ମା ସମଲେଶ୍ୱରୀ। ଭିଡ଼ିଓଟା ଆପଣମାନେ ସେୟାର କରୁନ୍, ତାକି ଲୋକମାନେ ସଚେତନ ହେଇପାରନ୍।